ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଜକା ଆପଣମାନେ ଭିଡ଼ିଓରେ ଦେଖିପାରବେ ଗୁଟେ ହାଉସ୍ ୱାଇଫ୍‌ର ଡେଲି ଲାଇଫଷ୍ଟାଇଲ୍ ଆଉ କାଣା କାଣା ଫେସ୍ କରବାର୍‌କେ ପଡ଼୍ସି ଯେ। ଇଟା ତ ସକାଲୁ ଉଠବ କି ପହେଲା ବ୍ରେକଫାଷ୍ଟ ବନାବ, ଯାଣା ବି ଥିବା। ସବୁଦିନ ତ ଅଲଗା ଅଲଗା ଟାଇପ୍‌ର ବନାବ, ନାହେଲେ ଛୁଆମାନେ ତ ପସନ୍ଦ ନି କରନ୍। ଯଦି ବି ଯାହାର୍ ବି ହଉ ଛୁଆ ପଢ଼ି ଯିବାର୍ ଥିବା ତ ଅଲଗା ଅଲଗା ଟାଇପ୍‌ର ବନେଇ କରି ହିଁ ଦେବା। ତ ଇଟା ମୁଇଁ ଦେଖୁନ୍ ଅଟା ଚକେଲ୍ ବନଉଛେଁ। ପିଆଜ୍ ଆଉ କଞ୍ଚା ମିର୍ଚା କାଟି କରି ସେଥିରେ ନୁନ୍ ଟିକେ ଦେଇକରି ଇଟା ଭଲ୍ କରି ଗୁଲେଇ କରି ବନାମି ଚଟୁରେ। ଭିଡ଼ିଓକେ ଏନ୍ତା କଣ୍ଟିନ୍ୟୁ କରବେ। ଇଟା ଦେଖୁନ୍, ହେଇଗଲା ଅଟା ଚକେଲ୍, ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ସି। ପ୍ରାୟତଃ ସମସ୍ତେ ଡେଲି ଡେଲି ଅଲଗା ଅଲଗା ଟାଇପ୍‌ର ବ୍ରେକଫାଷ୍ଟ ବନାସନ୍। ସମକିର ଲାଇଫ୍‌ରେ ହିଁ ଏନ୍ତା ହେସି। ଦେଖୁନ୍, ତାର୍‌ପରେ କାଣା କର୍ମା, ଘର୍ ଘୁରା ଟିକେ ବନେଇଦେମା। ପହେଲାରୁ ତ ଯାହାର୍ ଛୁଆ ପଢ଼ି ଯିବାର୍ ଥିବା ତ ସେ ପହେଲା ହିଁ ବ୍ରେକଫାଷ୍ଟ ବନାବା, ତାର୍‌ପରେ ଘର୍ ଦୁଆର୍‌କେ ସୁର୍ କର୍ବା। କାଏଁ କି ଛୁଆମାନଙ୍କର୍ ଖାନା ପହେଲା ଏ, ପଛେ ଘର୍ ଦୁଆର୍ ଏ। ସବୁ କାମ୍ କବାର୍ ସାର୍‌ଲେ କି ତାର୍‌ପରେ ଦୁଇପହର୍ ଖାନାର୍ ଲାଗି ପହେଲା ପେନ୍ ବସେଇ ଦେବା। ଇଟା ଦେଖୁନ୍, ପେନ୍ ବସେଇ ଦଉଛେଁ। ପେନ୍ ବସେଇଥିବେ ଆଉ ଗାଧି ଯିବେ, ଗାଧି ଆସ୍‌ଲେ କି ତାପରେ ପେନ୍ ଫୁଟି ଯାଇଥିଲେ ଚଉଲ୍ ଲଗାବେ। ଚଉଲ୍ ଲଗେଇ ସାର୍‌ଲେ କି ତ ଜଲ୍ଦି ଭାତ୍ ହେଇଯାଏସି। ଦେଖୁନ୍, ରେଡ଼ି ତ ହେଇଗଲାନ। ତାର୍‌ପରେ ଭାତ୍ ହେଇଗଲେ କି ଟିକେ ଗାଲି ଦେବେ ଆଉ ବସେଇ ଦେବେ, ଯେନ୍ତା କି ପେନ୍ ଅଂଶ ପଲେଇ ଯିବା। ଭାତ୍ ହେଇଗଲେ କି ଅବଭିୟସଲି ଭାବ୍‌ବେ କି କାଣା ରାନ୍ଧ୍‌ମି। ଯାହାର୍ ପାସେ ତ ତୁନ୍ ତରକାରୀ ଥିବା ତ ସେ ପନିପରିବା ଥିବା ତ ସେ ନି ଭାବେନ, ଆଉ ଯାହାର୍ ପାସେ ନି ଥିବା ଆଉ କାଣା କରବା, ସେ ଆଲୁ ହିଁ ରାନ୍ଧ୍‌ସିନ। ଇଟା ସମକିରର୍ ହିଁ କଥା ଏ। ତ ଇଟା ଦେଖୁନ୍, ମୁଇଁ ଆଜକା ରାନ୍ଧ୍‌ମି ଅମୃତମଳା ତରକାରୀ। ଇଟା ଦେଖୁନ୍, କେତେ ବଢ଼ିଆ। ପହେଲା ଇଟା କାଣା କର୍ମା ଦେଖୁନ୍, ଦୁଇଟା ନେଲେ ତ ବେଶୀ ହେଇଯିବା। ପ୍ରାୟତଃ ଅମୃତମଳାକେ ସମସ୍ତେ ପସନ୍ଦ ନି କରନ୍। ଦେଖୁନ୍, ଇଟା ମୁଇଁ ଗୁଟେ ନେଇଛେଁ ଅମୃତମଳା ଆଉ ଭଲ୍ କରି ଟିକେ ପହେଲା ଧୁଇ ଦଉଛେଁ, କେହେଲା କି ଉପରେ ବେଲ୍ ଟାଇପ୍‌ର ଥିଲା। ତ ଇଟା ଆମେ କାଣା କର୍ମା, ଭଲ୍ କରି ଟିକେ ଧୁଇଦେମା ଆଉ କାଟିଦେମା ଭଲ୍‌ସେ, ପହେଲା ଛାଚିଦେମା। ଆଉ ଦେଖୁନ୍, ଭିଡ଼ିଓଟି ପସନ୍ଦ ଲାଗଲେ ଲାଇକ୍ କରବାଟା ବିଲକୁଲ ବି ନି ଭୁଲବେ ଆଉ ସାଙ୍ଗସାଥି ମାନଙ୍କର୍ ସାଙ୍ଗେ ସେୟାର କରିଦେବେ। ଆଉ ଯେନ୍‌ମାନେ ବି ନୂଆ କରି ମୋର୍ ଭିଡ଼ିଓକେ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଆମେ ଇହାଦେ ନେଇଯିମା ଚକୁ, ପନିକିରେ ବି କାଟିଲେ ହେସି। ତ ମୁଇଁ ଇଟା ଚକୁରେ ନେଇଯାଇଛେଁ କାଟବାର୍ ଲାଗି, ଆଉ ଛାଚବାର୍ ଲାଗି ନେଇଯିମା ଇହାଦେ। ଦେଖୁନ୍, ଇଟା ଦୁଇ ଫାଲ୍ କରି କାଟି ଦେଇଛେଁ, ତ ଭିତରେ ମଞ୍ଜି ଟାଇପ୍ ଥିସି, ତ ମଞ୍ଜିକେ ଅଲଗେଇ ଦେବେ ଭଲ୍ କରି ସଫା କରି କରି, ଦୁଇଟାରେ ଥିସି। କେତେ ବଢ଼ିଆ ଅଛି ଦେଖୁନ୍। ଇଟା ଜହ ନି ବତରି, ହେଥିର ଲାଗି ଜହ ଇଟା ସେ ମଞ୍ଜି ନି ବାହାରି ଦେଖୁନ୍। ତ ଇଟା ଆମେ ଇହାଦେ କାଣା କର୍ମା, ମସଲା ବାହାର କରିଦେମା। ଏଥିରେ ଜିରା, ଧନିଆ ଆଉ ଲେସୁନ୍ ନେଇଛେଁ। ଆଉ ହେଟାକେ ପହେଲା ଆମେ କାଣା କର୍ମା, ବାଟି ଆନ୍‌ମା ଶିଲେ। ଚାଲୁନ୍, ପହେଲା ବାଟି ଦେମା ଏଟାକେ ଶିଲେ। ବେଶୀ ମସଲା ନି ଥିଲେ ଶିଲେ ବାଟି ଦେଲେ ଭଲ୍ ହେସି। ତ ସେଥିରେ ମୁଇଁ ଆଲୁ ଆଉ ବେଗନ୍ ଏଡ୍ କରିଦେଇଛେଁ, ଭଲ୍ ହେସି। ଆଉ ଖାଲି ଅମୃତମଳା ଦେଲେ ଟିକେ ଭଲ୍ ନି ହୁଏ। ତ ଏଟାକେ ପହେଲା ଆମେ ସିଝେଇ ଦେମା। ସିଝବାର୍ ଭିତରେ ପହେଲା ଆମେ କାଣା କର୍ମା, ହରବର ତରବର ତ ଗାଧି ଦେଇଥିବେ, ହେଲେ ଇଆଡ଼କେ ଚଉଲ୍ ଲଗେଇଥିବେ ବୋଲେ ଭାତ୍ ହେଇଯାଇଥିବାର୍ ଥିବା, ତ ଭାତ୍ ଗାଲବାର୍ ଥିବା ବୋଲେ କପଡ଼ା ତା ବି ଶୁଖେଇ ନି ହୁଏ। ତ ସମକିରର୍ ଲାଇଫ୍‌ରେ ହେନ୍ତା ହେସି। ତ ହେଟାକେ ପନିପରିବାକେ ପହେଲା ସିଝେଇ କରି ତାପରେ ଆମେ କପଡ଼ା ତାକେ ଶୁଖେଇ ଦେମା ଛାତ୍ ଉପରକେ। ସମକିରର୍ ଲାଇଫ୍‌ରେ ହିଁ ହେନ୍ତା ହେସିନ। ଇଆଡ଼େ ହରବର ତରବର ସବୁ କବାର୍ ଥିଲେ ଗୁଟେ କବାର୍ ହିଁ ରହିଯାଇଥିସି, ସେଟା ପଛେ ସୋର୍ ହେସି। ଦେଖୁନ୍, ଇଆଡ଼େ ପେନ୍ ବର୍ଷି ଯାଉଛେ। ଅଦିନିଆ ବର୍ଷା ଏନ ଇଟା। ଘେ ବର୍ଷୁଛେ, ଘେ ଛାଡୁଛେ। ତ ଟିକେ ଆଜବେଷ୍ଟସ୍ ଦିଆହେଇଛେ, ତ ହେନ ଶୁଖାମା। ଦେଖୁନ୍ କେନ୍ତା ପାଏନ୍ ବର୍ଷୁଛେ ଯେ କେନ୍ତା ପାଗ୍ କରିଛେ। ବେଶୀ ପାଏନ୍ ନି ବର୍ଷବା, ଟିକେ ଟିକେ ଏନ। ଏଇଟା ଦେଖୁନ୍, ପହ୍ଲା ପକା ହେଇଛେ, ପାଏନ୍ ଲାଗି ତ ଜଗେଇ ବି ନି ପାରବାର୍। ପତାଲି ଗଛ୍, ଇଆଡ଼େ ଅଛେ ବାଇଗନ୍ ଗଛ୍। କେତେ ବଢ଼ିଆ ଅଛି, ଗୁଟେ ଡାଲାରେ ରଖା ହେଇଛେ। ଦେଖୁନ୍, ଝିପ୍ ଝିପ୍ ପାଏନ୍ ବର୍ଷୁଛେ। ଏଟା ଦେଖୁନ୍, ଗୁଟେ ବିଲେଇଟେ ଗୁନ୍ଦଲେଇ ହଉଛେ ନ, କପଡ଼ା ଟା ଶୁଖେଇ କରି ଇହାଦେ। ଚାଲୁନ୍, ଆମେ ସିଝେଇ ଦେଇଥିବା ପନିପରିବାକେ ଦେଖମା, ସିଝଲାନ କି କେନ୍ତା ଇ। ସବୁ ସମକିରର୍ ଲାଇଫ୍‌ରେ ପୁରା ହରବର ତରବର ସବୁ କବାର୍ କଲେ ଯାଇ ଉଛୁରସି, ହେଲେ ନି ଉଛୁରେ। ଦେଖୁନ୍, ଇଟା ସିଝି ଗଲାନ, ତ ଆମେ ଇହାଦେ କାଣା କର୍ମା? ଚଟୁରେ ତ ନି ହେବା, ତ ଇହାଦେ ଗୁଟେ ପାତିଆ ଟାଇପ୍‌ରେ ହେତି ରାନ୍ଧମା। ଦେଖୁନ୍, କେତେ ବଢ଼ିଆ ସିଝି ଯାଇଛେ, ଜହ ନି ବତରିଥି, ପୁରା କଅଁଲିଟା ଏନ ଅମୃତଭଣ୍ଡାଟା। ଦେହର୍ ଲାଗି ବି ଭଲ୍ ଏନ, ଛୁଆମାନଙ୍କୁ ତ ପ୍ରାୟ ଖୁଆବାର୍ କଥା, ଭିଟାମିନ୍ ଏ। ଦେଲ୍ ଦିନ ହଉ ୟା ଅମୃତଭଣ୍ଡା ତରକାରୀ ହଉ, ୟା ଅମୃତଭଣ୍ଡାକେ ଭାଜି କରି ବି ଖାଇଲେ ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ସିଓର ଟ୍ରାଏ କରବେ ଏନ୍ତା, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଭିଡିଓଟି ପସନ୍ଦ ଲାଗଲେ ସିଓର ଲାଇକ୍ କରିଦେବେ। ଆଉ ନୂଆ କରି ଦେଖୁଛ ଯେନ୍‌ମାନେ ବି ମୋର୍ ଭିଡିଓକେ, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ତ ମସଲା ତ ରେଡି ହେଇଛେ, ତ ଆମେ ଇହାଦେ ମସଲା କଷିଦେମା। ପିଆଜ ଗୁଟେ ଦେଇଦେଇଛେ ସେଥିରେ। ଖାଲି ତରକାରୀ ତ ଭଲ୍ ନି ଲାଗେ, ତ ଇଆଡ଼େ ମୁଇଁ ଇହାଦେ ଭେଣି ପତାଲି କରବାର୍ ଲାଗି ବାହାର କରିଦେଇଛେଁ, ଆଉ ସେଥିରେ ପତାଲି ଦୁଇଟା ଦେଇଦେଇଛେଁ। ଦେଖୁନ୍ ମସଲାରେ, ଇଆଡ଼େ ମସଲାକେ ବି ଭାଜୁଥିବେ ଆଉ ସିଆଡ଼େ ଭେଣିକେ ବି କାଟୁଥିବେ, ଏନ୍ତା ହେସି। ସ୍ୱାଦ ଅନୁସାରେ ନୁନ୍ ଦେଇଦେମା। କେତେ ବଢ଼ିଆ ଅଛି ଦେଖୁନ୍, ମସଲାକେ ଟିକେ ଭଲ୍ କରି ଭାଜବେ। ଆଉ ଇଆଡ଼େ ଭେଣିକେ କାଟୁଥିବେ, ହେନ୍ତା ହେସିନ। ପ୍ରାୟ ସମକିରଟା ଏନ୍ତା ହେସିନ। ଇଆଡ଼େ ଦେଖୁନ୍, ସୁର୍ଷୋ ଫୁଟି ଗଲାନ, ତ ଆମେ ଭେଣିକେ ତ ପହେଲା ଭାଜି ଦେଇଥିଲି, କାଟି ସାରିଲି କି, ତ ଇଆଡ଼େ ପତାଲିକେ ଦେଇଦେମା, ପତାଲିକେ ଢାପି ଦେମା। ସେଥିରେ ନୁନ୍ ଦେଇକରି ଟିକେ ଢାପିଦେବେ, ବହୁତ ବଢ଼ିଆ ହେସି। ଏଟା ଦେଖୁନ୍, ଭେଣିରେ ବେଶୀ ଲାଲ୍ ଜର୍ ଜର୍ କରି ନି ଭାଜିନ। ଇଆଡ଼େ ରେଡି ବି ହେଇଗଲାନ ଦେଖୁନ୍ ତରକାରୀ। ପେନ୍ ଦେଇ ଦେଇଛେ ସେଥିରେ। କେତେ ବଢ଼ିଆ ଅଛି ଦେଖୁନ୍, ମାଂସ ଝୋଲ୍ ବାଇ। ଇଆଡ଼େ ରେଡି ହେଇଗଲାନ ବି ଭେଣି ପତାଲି। କାଲି ରେଡି କରିଦେମି କେଁ? ରେଡି ହେଇଗଲା ଦେଖୁନ୍ ଭେଣି ପତାଲି, କେତେ ବଢ଼ିଆ ହେଇଛେ। ଆଉ ଏଥିରେ ପେନ୍ ଟିକେ ଦେଇଦେବେ, ଆଉ ଶୁଖା କଲେ ବି ଚଲବା। ପ୍ରାୟତଃ ସମସ୍ତେ ଦୁଇଟା ତିନିଟା ତୁନ୍ ନି ହେଲେ ନି ଖାଏବାର୍ ନ। ଏନ୍ତା ଝୋଲ୍ ତୁନ୍ ମାନେ ରାନ୍ଧଲେ ଦେଲ୍ ନି ରାନ୍ଧଲେ ବି ଚଲୁଛେ ନ। କେତେ ବଢ଼ିଆ ହେଇଛେ ଦେଖୁନ୍। ଭିଡିଓରେ ଯଦି ବି କେନ୍ଟା ବି ଭୁଲ୍ ହେଇଛେ ବୋଲେ କ୍ଷମା କରିଦେବେ। ଏଇଟା ଦେଖୁନ୍, ରେଡି ହେଇଗଲାନ। କେତେ ବଢ଼ିଆ ଦିଶୁଛେ ପୁରା ତରକାରୀ। ଯେନ୍ ମାନେ ବି ଅମୃତଭଣ୍ଡାକେ ପସନ୍ଦ ନି କର, ଏନ୍ତା କରି ରାନ୍ଧବେ, ବହୁତ ହି ଟେଷ୍ଟ ଲାଗ୍ସି ଦେଖିବେ। କେତେ ବଢ଼ିଆ ହେଇଛେ। ଆଉ ଇହାଦେ ଆମେ ରାନ୍ଧି ତ ସରଲାନ। ବିଲେଇ ଦେଖୁନ୍, ଇଟା ଗୁନ୍ଦଲେଇ ହଉଛେ। ତ ଇଟା ମୁଇଁ ଜାଣା ବି ଥିଲା ଦେଇଦେଲି ଖାଇବାର୍‌କେ। ଦେଖୁନ୍, ଇଟା ପେନ୍ ବର୍ଷୁଥିଲା, ଘିଏକେ ଫଟକି ଦେଲା। ତ ମୁଇଁ ଇଟା ଫେର୍ ଯେନ ଶୁଖା ହେଇଥିଲା ଆନିକରି ଫେର୍ ବାହାରେ ଶୁଖେଇଦେଲି। ହେନ୍ତା ହିଁ ହେସିନ, ଘେକେ ପେନ୍ ବର୍ଷୁଥିସି, ଘେକେ ଖରା କରିଦେସି। ରାନ୍ଧି ବାଢ଼ି ସାରବ କି ଫେର୍ କପଡ଼ା ଲତାକେ ସୁଟ୍ କରବ, ଫେର୍ ଶୁଖାବାର୍‌କେ ପଡ଼୍ସି। ଇଟା ଦେଖୁନ୍, ନୂଆ ଖେଲ୍ଲେ ଚାଲିଛେ, ଗୋଡ଼ ପୋଛା ମାନେ କାଚିକରି ଇଟା ଶୁଖା ହେଇଥିଲା। ଟାଇମ୍ ହେଇଗଲାନ 12। ଦେଖୁନ୍, ଇଟା ଫେର୍ ଆନ୍‌ଲି ଅଣ୍ଡା, ଅଣ୍ଡା ରାନ୍ଧବାର୍‌କେ ପଡ଼୍ସି। ସବୁ ରାନ୍ଧି ବାଢ଼ି ସାରିଥିବନ ବଏଲେ ଫେର୍ ରାନ୍ଧବାର୍କେ ପଡ଼୍ସି। ଇଟା ସମତିରର୍ ଲାଇଫ୍ରେ ଏନ୍ତା ହେସି। ତ ପହେଲା ଅଣ୍ଡାକେ ଇଟା ଦେଖୁନ୍ ସିଝେଇ ଦେଲି। ଟାଇମ୍ରେ ବି ଆନ୍ଲେ ରାନ୍ଧବାର୍କେ ପଡ଼୍ସି। ସିଝି ସାର୍ଲା କି ଦେଖୁନ୍, ଇଟା ଉଚେଲେଇ ଦଉଛେଁ। ବେଶୀ ସିଝି ଯାଇଛେ ତ ସେ ମନ୍ଦା ଟାଇପ୍ର ଟିକେ ଟିକେ ବାହାରି ଯାଇଛେ। ତ ଟିକେ ଇଟା ଚକୁରେ କାଟିଦେବେ, ଯେନ୍ତା କି ଅଣ୍ଡାଟା ନି ଫୁଟ୍ବା, ନହେଲେ ଭଲ୍ ନି ହୁଏ, ଟିକେ ଫୁଟ୍ସି। ଭଲ୍ କରି ଇଟା ଦେଖୁନ୍ ଟିକେ ତେଲ୍ରେ, ସେଥିରେ ମୁଇଁ ଟିକେ ହଲ୍ଦି ଦେଇଥିଲି। ଆଉ ଇଟା ମସଲାକେ ପହେଲା କଷିଦେମା ଚାଲୁନ୍। ଭଲ୍ କରି ଟିକେ ପହେଲା ତେଲ୍ରେ ଭାଜି ଦେଇଥିଲି ଅଣ୍ଡାକେ ସବୁ। କେତେ ବଢ଼ିଆ ହେଇଛେ ଦେଖୁନ୍। ଆପଣମାନେ ଭିଡିଓରେ ଦୁଇ ତିନିଟା ରେସିପିର ବି ଦେଖିପାରବେ। ଆଉ ଗୁଟେ ହାଉସ୍ ୱାଇଫ୍ ତାର୍ ଡେଲି ଲାଇଫ୍ରେ କାଣା କାଣା କରସି ଯେ ବି ମୁଇଁ ଭିଡିଓରେ ଆପଣମାନଙ୍କୁ ବତେଇଛେଁ। କେନ୍ କେନ୍ଟା ଭୁଲିଛେ ବୋଇଲେ ପ୍ଲିଜ୍ ମାଫ୍ କରିଦେବେ। ଏଟା ଦେଖୁନ୍, ମସଲା କଷି ଦେଇଛେ ଆଉ ଗୁଟେ ପତାଲି ଦେଇ ଦେଇଛେ, ବେଶୀ ନି ଦେଇ, ସ୍ୱାଦ ଅନୁସାରେ ନୁନ୍ ଦେଇ ଦେଇଛେ। ସେଥିରେ ଗରମ ମସଲା ବି ଟିକେ ପକେଇଦେବେ, ବହୁତ ହି ଟେଷ୍ଟ ଲାଗ୍ସି ଦେଖିବେ। ଇ କାମ୍ ମାନେ ତ ଡେଲି ଚାଲସି ନ ପ୍ରାୟ ସମସ୍ତଙ୍କର୍। ମସଲା ଦେଖୁନ୍ ରେଡି ହେଇଗଲା, କେତେ ବଢ଼ିଆ ହେଇଛେ। ତେଲ୍ ଅଂଶଟା ଟିକେ ଉପରକେ ଆସିଗଲେ ଜାନବେ ଯେ ମସଲାଟା ରେଡି ହେଇଗଲା। ତ ଆମେ ଇହାଦେ ଅଣ୍ଡା ଆଉ ଆଲୁକେ ଦେଇଦେମା। ଆଲୁ ସେଥିରେ ବି ଦେଇଥିଲି। ଆଉ ସେ ମସଲାରେ ନା ମୁଇଁ ଜିରା, ଧନିଆ, ଲେସୁନ୍, ସେଥିରେ ଟିକେ ଅଦା ବି ମିଶେଇ ଦେଇଥିଲି, ମିର୍ଚା ବି ଦେଇଥିଲି। ଆଉ ସେଥିରେ ପିଆଜ୍ ଗୁଟେ ବି ବାଟି ଦେଇଥିଲି, ଯେନ୍ତା କି ଝୋଲ୍ଟା ବହଲ୍ ହେସି ଦେଖିବେ। ଆଲୁ ବି ଦେଲେ ବହଲ୍ ହେସି। କେତେ ବଢ଼ିଆ ଅଛି ଦେଖୁନ୍। ପେନ୍ ଦେଇକରି ପଛେ ଅଣ୍ଡା ଦେସନ୍, ବାକି ମୁଇଁ ସବୁବେଲେ ମସଲାରେ ପହେଲା ଟିକେ ଭାଜି ଦେସି, ଯାଣା ବି ହଉ ମାଛ ମାଂସ, ତାପରେ ପେନ୍ ଦେସି, କେତେ ବଢ଼ିଆ ହେସି। ପହେଲା ମସଲାଟା ଭାଜି ହେଇଯାଏସି ଯେନ୍ସି ବି ହଉ ଜିନିଷ୍ରେ, ଆଉ ସେଥିରେ ତାର୍ ପରେ ଦେବେ ପେନ୍, କେତେ ବଢ଼ିଆ ହେସି ଦେଖିବେ। ରେଡି ହେଇଗଲା ଦେଖୁନ୍ ଅଣ୍ଡା, କେତେ ବଢ଼ିଆ ହେଇଛେ। ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ଭୁଲବେ, ଆଉ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରିଦେବେ, ଯେନ୍ତା କି ନୂଆ ନୂଆ ଭିଡିଓ ମାନେ ଆସିଲେ ଆପଣମାନେ ଦେଖିପାରବେ। ସବୁ କାମ୍ କରବାର୍ ସାରଲେ କି ଇଟା ଯେନ୍ ଖୁରି ଗିନା ବି ପଡ଼ିଥିବା, ସେଟାକେ ମାଜବ, ଭଲ୍ କରି ଧୁଇବ। ଭଲ୍ କରି ଧୁଇ କରି ଥୁଇବାର୍କେ ପଡ଼୍ସି। ଯେନ୍ସି ବି ହଉ ଖୁରି ଗିନା ଲଟ୍କା ହେଇଥିସି। ଇ ହିସାବରେ ତ ଚାଲସି ଡେଲି ଲାଇଫ୍। ଦେଖୁନ୍, ରହୁଛେଁ, ଜୟ ଜଗନ୍ନାଥ।